ହାଏ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଶୁଇଥିଲି, ଉଠଲି, ଫ୍ରେଶ୍ ହେଇକିରି ଏଇଟା ବାହାରୁଛେଁ। ବାହାର ଆଡ଼େ ଟିକେ ଯିମି, କାଣା ଟିକେ ଖାଇକିରି ଆସ୍ମି। ପାଏନ୍ ବୋତଲ ବି ସାଙ୍ଗେ ଧରିଛେଁ, ପାଏନ୍ ପୁନା ଟିକେ ନେଇକିରି ଆସ୍ମି ବୋଲିକିରି। ଏଇଟା ସିଢ଼ି ଅଛେ, ଏ ଉପରେ ଅଛେ, ତଲକେ ଯିମି। ଏଇଟା ରାସ୍ତା। ତ ଯିମା, ଚାଲ। ବାଲ୍ କାଟି ଦେଇଛେଁ ହୋ ଭାଇ, ପୁରା ଲଣ୍ଡା ଭଳିଆ ଦେଖା ଯାଉଛେଁ। ଦେଖୁଛ ନି? ଓହୋ, ପର୍ସଟା ଭୁଲି ଗଲି ୟାର, ଫେର୍ ଯିବାକେ ପଡ଼ବା ରୁମ୍କେ। ରୁମ୍କେ ଏଇଟା ଆସଲି, କଲି। ଶୋଇଛ। ପର୍ସଟା ମିଲିଗଲା, ଯିମା। ପକେଟ୍ରେ ଭରି ଦେସି ପର୍ସଟା। ପାଏନ୍ ବୋତଲ ଇଟା, ସିଆଡ଼େ ପାଏନ୍ ଭରିକିରି ଆଇମି, ଆଉ ଜିଲପି ଖାଇକିରି ଆସ୍ମି। ଆଉ ଜିଲପି ଖାଇବାର୍ ଲାଗି ଇଚ୍ଛା ଲାଗୁଛେ। କାଁ କର୍ମା, ଘର୍ ଶୋଇକିରି ଉଠିଲେ ହିଁ ସନ୍ଧ୍ୟା ସମୟରେ ଖାଇବାର୍ ଲାଗି ମନ୍ ଲାଗୁଛେ। ତ ଯିମା, ଚାଲଲେ ଯାଉଛେଁ। ଗେଟ୍ ଖୋଲବାରେ ପଡ଼ବା। ଗେଟ୍ ଖୋଲଲା, ବାହାର ଆଡ଼େ ଗେଟ୍ ଲକ୍। ଯିମା ଏବେ, ରାସ୍ତା ଅଛି, ଏଆଡ଼େ ଯିମି। ଚଲ, ତ ମୁଇଁ ଯାଉଛେଁ ଏଇଟା ଚାଲି ଚାଲି। ସମ୍ବଲପୁରିଆ ଯେନ ଥିଲେ ଗୁଟେ ଅଲଗା କ୍ୱାଲିଟି ତ। କଟକିଆ ମାନଙ୍କର ଅଛେଁ ବେଲେ, କଟକିଆ ବେଲେ ବେଲେ କହେବାରେ ପଡ଼ସି ମତେ। ଜଣେ ଭାଇ ଦେଖାଲେ ଏଇଟା, ହାଏ। ବାଏ। ସେ ବାଏ କହୁଛନ୍ତି, ମୁଁ ହାଏ କହିଲା ବେଲେ ସେ ବାଏ। କି ମଣିଷ! ମୁଁ ଆସୁଛି, ହେ। ମୋର ଗୋଲାପି ଗାଲିରେ, ମୋର ଛୁମକୁ ଛୁମା ଚଲିରେ। ଆରେ ଉଲ୍ଟି ଦେଖଲି, ପୁଲ୍ଟି ଦେଖଲି, ନାଇଁ ଦେଲୁ ଚହରା। ଏକଲା ଏକଲା ଥା ରେ ପିଲା, ଏକଲା ଏକଲା ଥା। ଏକଲା ଏକଲା ଥା ରେ ପିଲା, ଏକଲା ଏକଲା ଥା। ମୋର ଗୋଲାପି ଗାଲିରେ, ତୋର ଛୁମକୁ ଛୁମା ଚଲିରେ। ମୁଇଁ ରାସ୍ତାରେ ଆସି ପହଞ୍ଚି ଯାଇଛେଁ। ଦେଖ, ରାସ୍ତାଟା ଏଇଟା ଅଛି। ଆଗାଡ଼େ ଗଲେ ପାଏନ୍ ଭରମା, କିନ୍ଦ୍ରିକେ ଯାଇମି ବେଲେ ସିଆଡ଼େ ଫେରି ଖାଇବାର ଅଛି ମତେ ଜିଲିପି। ରାସ୍ତା, ରାସ୍ତା, ନାଇଁ, ନାଇଁ, ନାଇଁ। ମୁଇଁ ପାଏନ୍ ଭରବାର୍ ଲାଗି ଫ୍ରିଜ୍ ନିକେ ପହଞ୍ଚି ଯାଇଛେଁ। ଫ୍ରିଜ୍ ଆପଣମାନେ ଦେଖିପାରୁଥିବେ। ତ ବୋତଲକେ ଇନ ଥୁଇନେମି। ଆଉ ଜିଲପି ଖାଇକିରି ଆଇଲା ବେଲେ ଏପଟେ ପାଏନ୍ ଭରିକିରି ଫେର୍ ଯିମି। କାଁ କରି କିଏ କାଣା ଦେଇଦେବା ବି, ମୁଇଁ ଥୁଇ ଦେଇଛି ଇନ ବୋତଲ। ସିଧା ସିଧା ପୁରା ଯାଉଛେଁ ଏଇଟା। ଆଗକେ ଯାଇକରି ଡେବ୍ରି ଆଡ଼କେ ମୋଡ଼ମି। ଏ ଜାଗାରେ ଆମର ପିଲା ବି ଲାଗିଛନ୍ ଇନ। ନାରଲା କହେସନ୍ ଇ ଜାଗାକେ। ପିଲାମାନେ କ୍ରିକେଟ ଖେଲୁଛନ୍, ଇଟା ଦେଖ। ଯିବା ବାଟରେ ଡେଲି ଖେଲସନ୍ ଇ ଜାଗା ନା। କୋନ୍ ସାଇଡଟା ଟିକେ ଅଫ୍ କରିଦେମା। ମୁଇଁ ଆଉ ଗୁଟେ ରାସ୍ତାକେ ପଲେଇ ଆଇଲିନ, ଏଟା ପାଖ ପାଖ ପଲେଇ ଆଇଲିନ ଆଉ ଗୁଟେ ରୋଡକେ। ଆଗରେ ଦେଖୁଥିବେ ଗୁପଚୁପ ଠେଲା ଅଛେ। ଗୁପଚୁପ ତ ଆଜି ଖାଇବାର୍ ଲାଗି ମନ୍ ନାଇଁ ଲାଗବାର୍। ବାକି ଯେନ୍ଟା ଖାଇମି ତ କହିଛେଁ ଜିଲିପି। ଇଆଡ଼େ ଯିମା, କିଆଡ଼େ ଯିମି? ଡେବ୍ରି ସାଇଡ୍ ଇନ ଗୁଟେ ବସ୍ସି ଜିଲିପି ବାଲାଟେ। ସିଆଡ଼େ ଅଛେ କି ନାନ ଯେ? ଇଆଡ଼େ ତ ଭୁଜନି ସାଇଡ୍ ଏଇଟା। ଏଇଟା ଡେବ୍ରି ସାଇଡ୍। ଗୁପଚୁପ ବାଲା ଏଇଟା। ହାଏ ଫ୍ରେଣ୍ଡ, ମୁଇଁ ପହଞ୍ଚି ଯାଇଛେଁ ଜିଲିପି ବାଲା ନିକେ। ତ ଜିଲିପି ଖାଏମା, ଦେଖମା। ଜିଲିପି ହେବାର୍କେ ପଲେଇ ଗଲାନ। ରେଡି ଭାଇ, ଜିଲିପି ରେଡି ହେଇଗଲା କି? ଦି ଦି ପଡୁଛେ ସିଆଡ଼େ। ସିଆଡ଼େ ପକେଇ ଦେଇଛନ୍ ଏଇଟା। ଏଇଟା ଫେର୍ ପକାବେ ବୋଇଲି। ଓହୋ, ରେଡି ହେଇଗଲା ଜିଲିପି। ଦେଖ, ସେପଟେ ଖାଇବା ପାଇଁ ବା ଖାଲି ଅଛି। ଫ୍ରେଣ୍ଡ ମାନେ, ଜିଲିପି ପୁରା ତୈୟାର ହେଇଯାଇଛେ, ଆଉ ଖାଲି ଖାଇବାର ଖାଲି ବାକି ଅଛି। ଦେଖ, ମସ୍ତ ଅଛେ ନା? ଖାଏମା, ଷ୍ଟାର୍ଟ କର୍ମା, ବହୁତ ଭଲ୍ ଲାଗ୍ବା। ରାଜସ୍ଥାନର ଭାଇ ଇଟା ବନେଇଛନ୍, ଇଟା ଆମର ଜିଲେବିଟା ମସ୍ତ ହେଇଛେ, ପୁରା ତାଜା ତାଜା। ଓହୋ। ଜଲେବି କେତେ? ଜଲେବି କେତେ? 300। ଟେଷ୍ଟ ବଢ଼ିଆ ଲାଗୁଛେ। ମୁଇଁ ପଲେଇ ଆସିଲି ନ ଜିଲପି ଖାଇକରି। ପାଏନ୍ ଇଟା ଭରୁଛେ ଫିରି ନ। ପାଏନ୍ ଭରିକରି ଇଟା କ୍ୱାର୍ଟରକେ ଯିମି। ତାପରେ ପାଏନ୍ ଭରି ଭାଇ, ଫୁଲ୍ ହେଇଗଲା ବୋଧେ। ଟେଷ୍ଟ ଆଚ୍ଛା ହୈ ୟାର। ପାଏନ୍ ଫୁଲ୍ ହେଇଗଲା।